ହ୍ୟାଲୋ ଫ୍ରେଣ୍ଡସ୍, ନମସ୍କାର। ମୁଇଁ ବିନି ଆନା ମସ୍ତିରେ ଆପଣମାନଙ୍କୁ ବହୁତ ବହୁତ ସ୍ୱାଗତ ଜଣାଉଛେଁ। ଆଉ ଏଇଟା ହଉଛେ ସନ୍ଧ୍ୟାବେଲର ଟାଇମ୍, ଆଉ ଏଇଟା ଆମେ ବନେଇଛୁଁ, ଉଠିକି ଏଟା ମୁଇଁ ବନଉଛେଁ ଚାଉମିନ୍ ସନ୍ଧ୍ୟାବେଲେ। ତ ଏଥିରେ ମୁଇଁ ଦେଇଛେଁ ଦେଖୁନ୍ ସିମଲା ମିର୍ଚ, ପିଆଜ ଆଉ ବନ୍ଧାକୋବି ଆଉ ଟମାଟରଟା ଅପସନାଲ୍ ହେ, ଆଉ ଗାଜର ଟିକେ ବି ଦେମି। ତାପରେ ଏ ଜାଗାରେ କଡ଼େଇ ନେଇଛେଁ, କଡ଼େଇ ଗରମ ହେଲା ପରେ ମୁଇଁ ଚାଉମିନ୍ ଯେନ୍ ସିଝେଇଥିଲି, ସେଇଟା ସିଆଡ଼େ ମୁଇଁ ଥଣ୍ଡା ହେବାର୍କେ ଛାଡ଼ି ଦେଇଛେଁ। ତ ଇଆଡ଼େ ମୁଇଁ ତେଲ୍ ଦେଇଦେଲି, ଆଉ ତାର୍ପରେ ନା ଇ ଯେନ୍ ପରିବାଟା ଏକାଥରେ ମୁଇଁ ପକାବାର୍ ଅଛେ। ତାପରେ ଏଇ ଚାଉମିନ୍କେ ଦେଖୁନ୍, ଏଟା ଛାନିକି ଆଉ ଗୁଟେ ପ୍ଲେଟ୍ରେ କାଢ଼ିକି ରଖିଦେମି, ଆଉ ଟିକେ ଯେନ୍ତା ପୁରା ଥଣ୍ଡା ହେଇଯିବା, ସୁଖା ସୁଖା ରହେବା। ପରିବାଟା ବେଶୀ ଭାଜବାର୍ ନାଇଁନ, ଏଟା ଭାଜି ହେଲା ଭିତରେ ଏଇଟା ସୁଖା ହେଇଯିବା। ତ ପରିବାଟା ବି ଦେଖୁନ୍ ଭାଜି ହେଇଗଲାନ, ବେଶୀ ଭାଜବାର୍ ନାଇଁନ, ଚାଉମିନ୍ଟା ଟିକେ କଞ୍ଚା କଞ୍ଚା ଥିଲେ ଭଲ୍ ହେସି। ତ ଏବେ ପକେଇଦେମା ଏଇ ଚାଉମିନ୍କେ। ଆଉ ଏଇଟା ପକେଇକି ଭଲସେ ମିଶାମା। ତାପରେ ଏ ଜାଗାରେ ଦେଖୁନ୍, ମସଲାରେ ମୁଇଁ ଦେମି ଧନିଆ ପାଉଡର ଆଉ ମ୍ୟାଗି ମସଲା ଦେମି ମୁଇଁ, ଯେନ୍ଟା କି ତାର୍ ଟେଷ୍ଟଟା ମତେ, ତାର୍ ଫ୍ଲେଭରଟା ଭଲ୍ ଲାଗ୍ସି, ତ ସେଥିର୍ଲାଗି ମ୍ୟାଗି ମସଲା ଦେମି, ଧନିଆ ପାଉଡର ଆଉ ଗୋଲ୍ଡ ମରିଚ, ବାସ୍ ଇ ତିନିଟା ହିଁ ଦେମି ଆଉ ନୁନ୍ ଦେମି, ଆଉ କିଛି ନାଇଁ ଦିଏ ମୁଇଁ ମସଲାରେ। ତ ଆପଣମାନେ ଚାହିଁଲେ ନିଜର ପସନ୍ଦ ଅନୁସାରେ ଅଲଗା ମସଲା ବି ଦେଇପାରବେ। ଏଇଟା ହୋମମେଡ୍ ମୁଇଁ ବନଉଛେଁ, ତ ସେଥିର୍ଲାଗି ମୋର୍ ନିଜର ପସନ୍ଦ ଅନୁସାରେ ଦଉଛେଁ ସବୁ କିଛି। ତାପରେ ଏଥିରେ ଅଣ୍ଡା ବି ଦେଇପାରବେ। ଆଉ ଏଇ କଡ଼େଇରେ ମୁଇଁ ଅଣ୍ଡା ଅଣ୍ଡି କିଛି ନାଇଁ କରେ, ତ ସେଥିର୍ଲାଗି ଏଥିରେ ଏବେ ଅଣ୍ଡା ନାଇଁ ଦେବା। ତାପରେ ଟମାଟର ସସ୍ଟା ମୁଇଁ କମ୍ ପକାମି, ମତେ ବେଶୀ ମିଠା ମିଠା ଲାଗଲେ ଭଲ୍ ନାଇଁ ଲାଗେ, ସେଥିର୍ଲାଗି ମୁଇଁ ଟମାଟର ୟୁଜ୍ କରିଥିଲି। ଆଉ ଏଇଟା ଭିନେଗାର, ତାପରେ ରେଡ୍ ଚିଲି ସସ୍, ଏନ୍ତିକିରି ସୋୟା ସସ୍, ଯାହା ବି ସସ୍ ମାନେ ସେଇଟା ଦେଇଦେବେ। ମୁଇଁ ଫୋନ୍ଟା ହାତେ ଧରିଛେଁ, ତ ଦେବାର୍ ନାଇଁ ଦେଖାବାର୍, ସେଥିର୍ଲାଗି ଆଉ ଆପଣମାନଙ୍କୁ ଏଇଟା ଦେଖେଇଦେଲି। ତ ଆମର ରେଡ଼ି ହେଇଯାଇଥିଲା ଆମର ଏଇଟା। ତାପରେ ମୁଇଁ ଅଲଗା ଗୋଟେ ଆମେ ଏବେ ଉଠିଛୁଁ ଆଉ ଟାଇମ୍ ହେଇଗଲାନ। ମିଶେଇଥିଲି, କାଏଁ ଯେ ବେଲେ କଡ଼େଇରେ ମୁଇଁ ଅଣ୍ଡା ନାଇଁ କରେ, ତ ଆଉ ନନଭେଜଟା ହେ କଡ଼େଇରେ ମୁଇଁ ନାଇଁ ବନାଏ। ଚାଉମିନଟା ତ ଦେଖାଲି, ପୁରା ନାଇଁ ଦେଖେଇ ପାରିଲି, ନାଇଁ ଦେଖେଇ ପାରିଲି ବେଲେ ଆଉ ଏଇଟା ଜଣେ ଆସିଲେ ନା, ତାଙ୍କର ସାଙ୍ଗେ କଥା ଲାଗି ବସିଲି, ତ ଆଉ ଭିଡିଓ ହିଁ ନାଇଁ ବନାଲି। ଷ୍ଟାଣ୍ଡରେ ନାଇଁ ଲଗେଇଥାଇ ଫୋନ୍, ହାତେ ଧରିକିନା କରିଦଉଥିଲି, ତ ସେଥିର୍ଲାଗି। ଆଉ ଏଥିରେ କାଣା ଅଣ୍ଡା ଟିକେ ପକେଇଦେବେ, ଆଉ ଯେତେ ବି sauce, soya sauce, chilli sauce, ଟମାଟର ସସ୍, ଭିନେଗାର ଟିକେ ଦେଇକି ବାସ୍ ସେଟାକେ ଭଲସେ ଖାଲି ଘାଣ୍ଟବେ ନ, ଆଉ କିଛି କଥା ନାଇଁ। ଅଣ୍ଡା ଗୁଟେ ପକେଇଛେଁ। ଆନା ଲାଗି ଆର୍ ମୋର୍ ଲାଗି ଏକଲା ବନା ହେଇଛେ, ତ ଗୁଟେ ଅଣ୍ଡା ପକେଇଛେଁ। ଆଉ ଦେଖୁନ୍, ରେଡ଼ି। ଆଉ ଏଇ ଜାଗାରେ ନା ବର୍ଷା ବର୍ଷା ହଉଛେ ସକାଲୁ, ବେଶୀ ନାଇଁ, ଝିପିର ଝିପିର ବର୍ଷୁଛେ, ଲଘୁଚାପ ହେଇଛେ ବୋଧେ। ତ ବର୍ଷା ହଉଛେ, ପାଗଟା ବି ସେନ୍ତା ଅଛେ, ତ ଭାବଲି କି ଛନା ପନା ନାଇଁ କରିକି ଚାଉମିନ ଟିକେ ବନେ, ଆଉ ବନାଲି ଆଉ ଖାଉଛେ। ଥଣ୍ଡା ଥଣ୍ଡା ଟିକେ ଲାଗୁଛେ ମତେ କାଲଠୁ ହେଲାନ। ତ ଖାଲି ଜଷ୍ଟ ମୁହଁ ଧୋଇ ନେଇଛେ ଆଉ ଇଟା ବନେଇ ବସିଛେଁ। ଆନା ଖାଇଥିଲା ହେନ୍ତି ବି। ଆଉ ବହୁତ ବେଲେ ଉଠଲାନ, 4 ବଜେରୁ ଆଜ୍ ଜଲ୍ଦି ସେ, ନାଇଁ, 4:30 ହେଇଥିଲା ଉଠଲାନ। ତାର୍ ବାପା ଉଠଲେ ବେଲୁ ମତେ ଭଲ୍ ନାଇଁ ଲାଗୁଥାଏ, ମୁଇଁ ନାଇଁ ଉଠିଥାଇ। ତ ଏବେ ଉଠିକି ଜଷ୍ଟ ମୁହଁ ଟିକେ ଧୋଇକି ଏଇଟା ବନେଇକି ଆମେ ଖାଉଛୁଁ। ଖାଇସାରିଲେ ମୁଇଁ କାଣା ବନାମି, କାଣା ଡିନରରେ ବି ନୁହେଁ ଭାବବାର୍ ତେ। ରୁଟି ତ ବନାମି, ସବଜିଟା କାଣା ବନାମି ନୁହେଁ ଭାବବାର୍, ତ ପରେ ଆପଣମାନଙ୍କର ସାଙ୍ଗେ ଯାହା ବି ହଉଛେ ଦେଖାଉଛେଁ। ଆପଣମାନେ ତାର ଆହନା ଲାଗି ଭାତ ଆଉ ତୁନ୍। ଯେତେ ଜାଣା ହେଲେ ବି ସେ ଭାତ ତୁନ୍ ନାଇଁ ଖାଇଲେ ନାଇଁ ଚଲେ ଆହନା। ତ ବାଏ ବାଏ, ପରେ ଆପଣମାନଙ୍କର ସାଙ୍ଗେ ଦେଖା ହଉଛି, କଥା ଲାଗମି। ଫିନିଶ୍। ଆମର ଚାଉମିନଟା ହଉଛେ ଫିନିଶ୍। ଦେଖୁନ୍, ଚାଉମିନ କରିଦେଲୁନୁ ଆମେ, ଫିନିଶ୍। ଏଟା ବି ଫିନିଶ୍। କିଏ ଫାଷ୍ଟ? ତମେ। ଦି ଜଣ। ଲାଷ୍ଟ। ତୁଇ ଲାଷ୍ଟ। ଆଚ୍ଛା, ଠିକ୍ ଅଛେ, ତାପରେ ଲାଷ୍ଟ। ଆହନା ଦେଖୁନ୍, ଚାମଚ ଥୁଇକି ହାତେ ଖାଇ ବସଲାନ, ଆହନା ଏନ୍ତା କରସି। ମ୍ୟାଗି ବି ଚାମଚରେ ଖାଇବା, ତାପରେ ହାତେ, ତାପରେ ଲାଷ୍ଟକେ ବେଟବା, ଏନ୍ତା କରସି ଖାଇସି। ବହୁତ ଟେଷ୍ଟି ଥିଲା ନା? ଇଏ ଦେଖ। ବାବା, ଶୁନ ତ, ଇଟା ଯେନ୍ତା ସାଉଣ୍ଡ ବି ନାଇଁ ଆବାର ବାବା, ଇଟା ଚିଲ୍ଲେ ବି ନାଇଁ ଆବାର, କେନ୍ତା ଚିଲ୍ଲେ ବି ନାଇଁ ଆବାର। ଆବାଜ ଦେଖବୁ ଯା। ଆନା ଟିଭି ଲଗେଇଛେ, ସାଉଣ୍ଡ ନାଇଁ ଆବାର ତାର। ଆଜି ଖାନା ବନାବାର ଦାୟିତ୍ୱଟା ଦିଆଯାଇଛେ। ଦେଖୁନ୍, ଇଆଡ଼େ ବସିଛେ ବନ୍ଧାକୋବି ମଟର ସନ୍ତୁଲା, ରୁଟି ହଉଛେ। ମୁଇଁ ଖାଲି ଖାଏମି ଆଜି। ଟିକେ ହାତ ଚଲଉଛେଁ, ନହେଲେ ତୁନ୍ ପୁଡ଼ଲାରେ ମତେ ଖାଇବାର୍କେ ପଡ଼ବା। ତ ଟିକେ ଚଲେଇ ନଉଛେଁ, ସିମ୍ କରିଦେଇଛେଁ। ଆଉ ଜୋର ସୋର ସେ ଚାଲିଛେ ଦେଖୁନ୍। ତୋର କାଣା ଅସୁବିଧା? ଚାଲ୍, ଚାଲ୍, ଲଗେ ଚାଲ୍। ଟିଭି ଦେଖୁଛେ ନା, ସାଉଣ୍ଡ ତାର ନାଇଁ ଆସବାର୍। କାର୍ଟୁନ ଦେଖମି। ହେନ୍ତା। ଏ ଗ୍ଲାସ୍ ରେ କାଣା ଏଥିରେ ପକେଇଛୁ ରେ? ହଁ? ଗ୍ଲାସ୍‌ରେ କାଣା ପକେଇଛୁ? ଇଟା। ହଁ। ଇଟା। ଯେନ୍ ଇଟା। ହଁ, ଇଟା। ହଁ, ହଁ। ରଖିଥା, ତୁଇ କାଣା କରଛୁ କରୁଥା। କେ ଫୋନ୍ କଲାନ, ମୋର୍ ଦାୟିତ୍ୱରେ ପଲେଇ ଆସ୍ଲା ଫେରି। ଦେଖୁନ୍, ମତେ ଦେଇଦେଲେ ଫେରି ପଲେଇ ଗଲେ। ହଁ ଅଜୟ, ଜୁହାର। ଏଇ ରାଉରକେଲା ପାଖେ ଯିବି କୁଆଁରମୁଣ୍ଡାରେ। କାରଟା ମାଗୁଥିଲୁ? ଘନ ବୋଲେ ଆମର ପୁରା ଘନ। ରୁଟି ଆମର କମ୍ପ୍ଲିଟ। ଓହୋ, କେନ୍ ମଇଲାମୁଣ୍ଡା ପଲେଇଛନ୍ ହାତୀ? ଆରେ, ଆମର ପାପି ନୁ ଥିଲେ, ହେଟା କେନ୍ ଜିନେ ଆସନ୍ ହେନକେ? ଏ ବାବୁ। ହଁ। ଓହୋ। କେନ୍ତା ବଜାର, କେନ୍ତା ବିହାଘର ପୁରା ଚାଲୁଛି କି ନାଇଁ, କେନ୍ତା କାଣା? ଲକଡାଉନ କରି ହେନ୍ତା ତ?